ଆଜିର୍ ଆମର୍ NSS ର ମିଟିଂ ଅଛେ, ତ ଆଜି ମୁଇଁ ଧର୍ମଗଡ଼ ଯାଉଛେଁ। ରବିବାର ଦିନ ଛୁଟି ହେଲେ ବି ମିଟିଂ ତ ଅଛେ, ଯିବାକେ ପଡ଼ବା। ତ ଆଜକେ ଭ୍ଲଗ୍ ନେ ଦେଖାମୁ ତମମାନକେ। ଆରୁ କାଣା ତାହେଲେ ଏବେ ବର୍ଷା ହେବା ଥିବ। ଆସୁଛେ ନାକି? ନି ଆସବାର୍ ତାଲ୍। ଥରଙ୍ଗର ଭିଉ ଦେଖ। ବାବୁ ବୁଟି ମତେ ଛାଡ଼ି ଆନି ଆସିଥିଲା ସାଇକେଲ ନେ। ବୃନ୍ଦାବାହାଲ ପହଞ୍ଚି ଗଲୁ ଲକ୍ଷ୍ମୀ ବସ୍ ନେ ଦେଖ। ବୃନ୍ଦାବାହାଲରୁ ଆର୍ ଗୁଟେ ବସ୍ ଧରି କରି ଏବେ ପହଞ୍ଚି ଗଲୁ ଆମେ ଧର୍ମଗଡ଼। ତ ଇଟା ଆମର୍ କଲେଜ ଦେଖ, ଇଟା କଲେଜର ଗେଟ୍। ଚାଲ ଭିତର ଆଡ଼େ ଯାଇକରି ଟିକେ ଦେଖାମୁ। ଆଜି ରବିବାର ତ କେନ୍ ଆଜି ନି ଆଏବାର୍। ଇଟା ଆମର୍ NSS ର ମିଟିଂ ଗୁଟେ ଥିଲା ତ ଆସିଛୁଁ। ଦେଖ, ଆମର୍ କଲେଜ ପୁରା ଛିନା ଛିନା ଲାଗୁଛେ ଆଜି। ମିଟିଂ ବାଲେ ଆଗରୁ ଆସି ଯାଇଛନ୍ ନା ଦେଖ। ତ ଇଟା ଭିତର ଆଡ଼ର ସବୁ ଦେଖ। ଆର୍ ଇଟା ନୋଟିସ୍ ବୋର୍ଡ ଏ। ଆରୁ ଇମନ ଆଡ଼େ ବି ଟିକେ ଦେଖ। ହାଏ କରିଦିଅ। ହଁ। ଆର୍ କାଣା ତା? ଆର୍ ଆମର୍ ପଞ୍ଚେତ କଲେଜ। ୟୁଟ୍ୟୁବ୍ ଚ୍ୟାନେଲ୍ କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ଆର୍ ଅନେକ ଅନେକ ମାତ୍ରାରେ ତମେ ଭଲ ପାଇବା ଦିଅନ୍, ଯେନ୍ଟା କି ଆମର୍ ଅନାଦି ଭାଇ ଉପର ଉପର ଅଧିକ ଉପର କେ ଯେନ୍ଟା କି ଏତ୍କି କହେବାରୁ ବହୁତ ବହୁତ ଧନ୍ୟବାଦ, ପୁରା ଖୁବ୍ ଖୁସ୍ ଲାଗୁଛେ ଏତ୍କି କହେଲ ଯେ। ମୋର୍ ଲାଗି ବଡ଼ କଥା ହେ। ଦେଖ, ଇଟା ଆମର୍ କଲେଜର ବ୍ୟାକ୍ ସାଇଡ୍, ଇଟା ପ୍ଲେଗ୍ରାଉଣ୍ଡ। ଦେଖ, ଖେଲୁଛନ୍ ପିଲାମାନେ। ଆଜି ଛୁଟି ତ ଏଥିର୍ ଗୁନି ରବିବାର ତ ଫେର୍ ଆମର୍ NSS ର କାଣା ଆଡ଼େ ଗୋଟେ ପିକନିକ୍ ଟାଇପ୍ ର। ଏନ୍ତା ପିକନିକ୍ ଟାଇପ୍ ର ଗୋଟେ ଭୁଜି ଗୁଟେ ଅଛେ। ତ ପଛ୍ ଆଡ଼ର ରନ୍ଧା ବଢ଼ା କରିବା ତ ଖାଏମା ଆରୁ। ହଁ, ହେଟା ତ ଆରୁ ବ୍ୟାକ୍ ସାଇଡ୍ ଦେଖେଇ ଦଉଛେ ଯେ ଇଟା ସେ ଆଡ଼େ ଅଛେ, ଆମେ ଯେନ୍ ଗଛ୍ ରୁପିଥିନୁ, ହେ ଆଡ଼େ ଆଗରୁ ଭିଡ଼ିଓ ନେ ତ ଦେଖେଇ ଦେଇଛୁଁ। ହାଡ଼େ ତ ଯିମୁ ନା, ହେଁ? ହିଆଡ଼େ ଯିମୁ ନା? ତ ଇନ ଟିମ୍ ବାଲେ ଆଗରୁ ପଲେଇ ଆଇସଛନ୍। ଇନ ଏବେ ପିକନିକ୍ କରମୁ। ଦେଖ, ଇମାନର୍ ଆଡ଼େ ବି ଟିକେ ଦେଖ, ଇ ଭିତର ଆଡ଼େ ପିକନିକ୍ କରମୁ। ପିକନିକ୍ କରି ଆସିଛୁ। ହଁ, ଇଆଡ଼େ ଦେଖ ଆର୍ କହ, କହ ଆଡ଼େ କିଛି କିଛି। ରୋଷେଇ ଡିପାର୍ଟମେଣ୍ଟ ଅନାଦି, ବେଡ଼ାଲ କେ ଟିକେ ଦେଖାଅ। ବେଡ଼ାଲ ଖୁବ୍ ଚାହେଁସନ୍ ଯେ ଭ୍ଲଗ୍ ନେ ଟିକେ କେନ୍ତା କେନ୍ତା ଦେଖ, କିଛି କିଛି କହ। ସେଦିନ ତ ରିହର୍ସାଲ କରିଥିଲ। ଲାଜେଇ ଯାଉଛନ୍, ଟିକେ ଛାଣି କରି ବନାବ ହେଲା। ଇଟା ହଉଛେ ଆମର୍ ଡାଇନିଂ ହଲ୍, ଇନ ଆମେ ଖାଇମୁ। ଦେଖ। ବର୍ତ୍ତମାନ ଏନେ ଦେଖ, ଏନେ ଦେଖ। This is our dining hall. ଇଏ ହଉଛି ଅଭିମନ୍ୟୁ ମାଝୀ, ଯିଏ କି ବେଞ୍ଚକୁ ସଫା ସୁତୁରା ରଖିବାରେ ଡାଇନିଂ ହଲ୍ ଡିପାର୍ଟମେଣ୍ଟର ସଦସ୍ୟ, ମେନ୍ ସଦସ୍ୟ। ଇନ ଏବେ ଜାତୀୟ ସେବା ଯୋଜନାର କାମ୍ ଷ୍ଟାର୍ଟ କରମୁ।